ଦେଖୁନ୍ ଫ୍ରେଣ୍ଡସ୍, ଆମେ ଏବେ ବାହାରଲୁ ଅଙ୍ଗନବାଡ଼ି, ମାହିକେ ଇଞ୍ଜେକ୍ସନ୍ ଦେବାର୍ ଲାଗି ବାହାରଲୁ। ତ ଚାଲୁନ୍ ଯିମା। Hi, hello, good afternoon, YouTube family. ଆଜି ଦେଖୁନ୍, ଆମେ ଆସିଛୁ ଏଇଟା ଅଙ୍ଗନବାଡ଼ିକେ। ଦେଖୁନ୍, ମାହିକେ ଇଞ୍ଜେକ୍ସନ୍ ଦେବାର୍ ଲାଗି ଆସିଛୁ। ସମସ୍ତେ ଇଞ୍ଜେକ୍ସନ୍ ଦେଇକି ଅଲରେଡ଼ି ଗଲେନ। ସକାଳୁ 12:30 ବଜେ ଭିତରେ ତ ଖୋଲା ହେସି। ତ ମୁଇଁ ଆଜି ମାହିକେ ସ୍କୁଲ ନାଇଁ ଛାଡ଼ି, କାଁ ହେଲା ବେଲେ ସ୍କୁଲ 2 ବଜେ ଛୁଟି ହଉଛି, ତ ଅଙ୍ଗନବାଡ଼ି 12:30ରେ ବନ୍ଦ ହେଇଯିବା, ସେଥିଲାଗି ବୋଲିକି ଏଟାକେ ଧରି ଆସିଛୁ ଏବେକା ଏଇଟା, ଆଉ ସ୍କୁଲ ନାଇଁ ଛାଡ଼ି। ସେଥିଲାଗି ଏଟାକେ 10 ବର୍ଷ ଏବେକା କମ୍ପ୍ଲିଟ୍ ହେଲା, ତ 10 ବର୍ଷର ଇଞ୍ଜେକ୍ସନ୍ ଏଟା ରହିଯାଇଥିଲା, ନାଇଁ ଦେଇଥାଇ। ତ ଆମେ ଆଜି ଏଇଟା 10 ବର୍ଷର ଇଞ୍ଜେକ୍ସନ୍ ଦେବାର୍ ଲାଗି ଆସିଛୁ। ମାହି ତ ଏବେକା ଖୁସି ଅଛେ, ଇଞ୍ଜେକ୍ସନ୍ ନେଲା ପରେ ତାର ଚେହେରା କେନ୍ତା ଦିଶୁବା ଯେ, ଏବେକା ସେ ବହୁତ ଏକ୍ସାଇଟେଡ୍ ଅଛେ ଇଞ୍ଜେକ୍ସନ୍ ନେବାର୍ ଲାଗି। ବାକି ଇଞ୍ଜେକ୍ସନ୍ ନେଇ ସାରିଲେ ଜାଣବା କେନ୍ତା ଲାଗ୍ସି ଯେ। ମୁଇଁ ତ ବାବୁ ଇଞ୍ଜେକ୍ସନ୍କେ ବହୁତ ଡରସି, ବାକି ସେ ବି ଡରସି, ନାଇଁ ଯାଏ, ନାଇଁ ଯାଏ ବୋଲି କହୁଥିଲା। ବାକି 10 ବର୍ଷର ଇଞ୍ଜେକ୍ସନ୍ଟା ନାଇଁ ଦେଲେ ଭଲ୍ ନାଇଁ। ତାପରେ ଫେର୍ ଗୁଟେ 16 ବର୍ଷରେ ଗୁଟେ ନେବା। ତ 10 ବର୍ଷ ଯେହେତୁ କମ୍ପ୍ଲିଟ୍ ହେଇଗଲା, ତ ଇଞ୍ଜେକ୍ସନ୍ଟା ଯେତେ ଜଲ୍ଦି ଦେଇଦେଲେ ଭଲ୍ ହେବା। ଅଙ୍ଗନବାଡ଼ି ଦିଦି ମତେ ଫୋନ୍ କରିଥିଲେ କି ଆସ, ଆଜି ଦେଇଦେବେ ବୋଲି, ତ ଆମେ ହେଥିଲାଗି ଫାଇନାଲି ଏଇଟା ପଳେଇ ଆସିଛୁ ଇଞ୍ଜେକ୍ସନ୍ ନେବାର୍ ଲାଗି। ଦେଖୁନ୍, ଏବେ ଦେବେ ତାହାକେ, ଦେଲା ବେଲେ ଆପଣମାନଙ୍କୁ ଭିଡ଼ିଓରେ ଦେଖାବେ। ମାହି କେତେ ଏକ୍ସାଇଟେଡ୍ ଅଛେ ଦେଖୁନ୍ ଅଙ୍ଗନବାଡ଼ି ଯିବାର୍ ଲାଗି। ହଁ, ରାମ ମନ୍ଦିର ପାଖେ କହୁଥିଲେ ଅଙ୍ଗନବାଡ଼ି। ହଁ, ଏ ଭିତରେ ଅଛି ଯେ। ପୁରା ବଢ଼ିଆ। ଆରେ, ଇଟା ଏଦେ ଅଙ୍ଗନବାଡ଼ି, ଦେ, ଦେ, ଦେ। ଆମେ ଆଗକେ ଟିକେ ପଲେଇ ଯାଇଥିଲୁ ନା ଅଙ୍ଗନବାଡ଼ିରୁ। ଏନେ ଜ୍ୟୋତ୍ସ୍ନା କହୁଥିଲା ପାର୍କ ଅଛେ ବୋଲି, ଏଇଟା ଗୋଟେ ବଢ଼ିଆ ପାର୍କ ହେଇଛି, ମିନି ପାର୍କ ଏଟା, ବେଶୀ ବଡ଼ ପାର୍କ ନୁହେଁ ସେ, ମାରୁତି ଉଦ୍ୟାନ। ତ ଫାଇନାଲି ଫ୍ରେଣ୍ଡସ୍, ମାହି ଯେନେ ଇଞ୍ଜେକ୍ସନ୍ ନେବା, ଆମେ ସେନକେ ପହଞ୍ଚି ଗଲୁ। ଦେଖୁନ୍, ଅଙ୍ଗନବାଡ଼ିକେ ପହଞ୍ଚିଲୁ। ସମସ୍ତେ ଇଞ୍ଜେକ୍ସନ୍ ନେଇକି ଯାଇ ସାରିଲେନ। ଅଙ୍ଗନବାଡ଼ି ଦିଦି ମତେ ଫୋନ୍ କରିଥିଲେ, ଆଉ କେହି ନାଇନ, ଆସ ବୋଇଲେ ଯେଟା ଆସିଲୁ। ଦେଖା ଟିକେ ମୁହଁ ଟିକେ, ଯେନ୍ତା ହସୁଛୁ ଏବେ, ଇଞ୍ଜେକ୍ସନ୍ ଖାଇଲା ପରେ ଏନ୍ତା ହସୁଥିବୁ। ଦେଖୁନ୍ ଫ୍ରେଣ୍ଡସ୍, ଏଟା ଅଙ୍ଗନବାଡ଼ିରେ ଆଉ କେହି ନାଇନ। ଏବେକା ମାହିକେ ଖାଲି ଏଟା ଇଞ୍ଜେକ୍ସନ୍ ଦେବେ, ସମସ୍ତେ ଅଲରେଡ଼ି ନେଇ ସାରିଲେନ। ହଁ, ଏଟା 10 କମ୍ପ୍ଲିଟ୍ ହେଇଗଲାନ। ହଁ, 10 ଇୟର୍ କମ୍ପ୍ଲିଟ୍ ହେଇଗଲା, 2013 ଜୁନ୍ 10। ଫ୍ରେଣ୍ଡସ୍, ମାହିକେ ଓଜନ କଲୁ ଟିକେ। କେତେ ଅଛୁ? ଏତ୍କିରୁ କେତେ ନାଇଁ ବଡ଼, 20 କେଜି ଅଛେ। 20 କେଜି ଖାଲି ଥା। ହାଁ? ଆସ। ମାହିର ହାଇଟ୍ ଟିକେ ନପା ହଉଛେ ଦେଖୁନ୍। କେତେ, 4 ଫିଟ୍ ନାଇଁ ହେବାର୍ ତାଲି ନା? ଇଏ, ତମେ କେତେ ଅଛ ଦେଖୁନ୍? ହଁ, ତମେ ବି ନାଇନ। ଇଟା ନପା ହଉଛେ ବୋଧେ। ହଁ, ତମେ 5 ଫୁଟ୍ ନାଇନ ବୋଧେ। ମୁଣ୍ଡଟା ପୁରା ତମର 5 ଫିଟ୍ ନାଇଁ ରହୁଛେ କିନ୍ତୁ। ଇଏ ଓଜନ ହଉଛନ୍ ଏଟା। କେତେ ଅଛ? 90 ନାଇନ, ହଁ, 80 ବୋଧେ। ଫ୍ରେଣ୍ଡସ୍, ଫାଇନାଲି ମାହିକେ ଟାଇମ୍ ଆସିଗଲା ଇଞ୍ଜେକ୍ସନ୍ ଦେବାର୍ ଲାଗି, ବସଲାନ ଦେଖୁନ୍। ଏବେ ଦିଦି ଇଟା ତାର୍ ମମତା କାର୍ଡ଼ ଦେଖୁଛନ୍। ଜୁନ୍ 10ରେ ସେ, ଜୁନ୍ 10, 2013ରେ ହେଇଛେ। ସେ ଡରଲାନ ଏତ୍କି ବେଲୁ, ମୁଇଁ ନାଇଁ ଡରେ କାଁ ବୋଲୁଥିଲି, ବାକି ଇଞ୍ଜେକ୍ସନ୍ କାହାକେ ଡର୍ ନାଇଁ ଲାଗେ, ସମସ୍ତଙ୍କୁ ଡର୍ ଲାଗ୍ସି। ତ ଦେଖୁନ୍ କେନ୍ତା ଇଞ୍ଜେକ୍ସନ୍ ନଉଛେ ଆମର୍ ଝିଅ ଆଜି, ଡରୁଛେ କି ଖୁସି ଖୁସି ନେଇ, କିଛି ନାଇଁ ଲାଗେ, ନାଇଁ, ପୁରା କିଛି ଚିଏ ବି ନାଇଁ। କିଣବୁ ଯେ, ତା ଇଞ୍ଜେକ୍ସନ୍ ନେବା ଯେ ବେଗ୍ କିଣବି ବୋଲି ୟାଙ୍କୁ ଫେର୍ ଅର୍ଡ଼ର ଦେଲାନ। ଇତାର୍ ପରେ ଫେର୍ କାଣା 16 ବର୍ଷରେ ଗୁଟେ ପରେ ନେବେ? 10 ଇୟର୍ସଟା କମ୍ପ୍ଲିଟ୍ ହେଲା ପରେ ଫେର୍ 16 ବର୍ଷରେ ଗୁଟେ, ନାଇଁ? ଏଇ, ହାତରେ ଲାଗିଯିବା, କାଇଁ ଧରୁଛୁ? ଚାବଲା ଲେଖା ଲାଗବା, କିଛି ନାଇଁ ଲାଗେ। ତାର୍ ବାପାକେ ଡାକଲାନ ଡରିକି ମାହି। ହଲାବୁ ନାଇଁ ବେଟା, ହଲେଇ ଦେଲେ ବେଶୀ ଚିଆବା। ଇଟା ଯେନ୍ 10 ବର୍ଷର ମ୍ୟାଡ଼ାମ୍, ଇଟା କାଇଁ ଟିକା ଦିଆ ହଉଛେ? ହାଁ? TD। 16 ବର୍ଷ। ମାହି। ମାହି ଯେନ୍ 10 ବର୍ଷରେ ଇଞ୍ଜେକ୍ସନ୍ଟା ନେବା, ସେଟା ହଉଛେ TD। 10 ଇୟର୍ସ କମ୍ପ୍ଲିଟ୍ ହେଇଗଲେ ଛୁଆମାନଙ୍କୁ TD injection ଗୁଟେ ଦିଆ ହଉଛେ। ଦିଦି ତାହାକେ ପଚରଉଛନ୍ କାନ୍ଦବୁ କାଁ ବୋଲି, ବାକି ସେ ହଁ କି ନାଇଁ ବୋଲି କହି ନାଇଁ ପାରବାର୍। ଖାଲି ଚାଣ୍ଟି ଚାଉଲା ଲେଖାନ୍ ଲାଗ୍ବା। ଦେଖୁନ୍ ଫ୍ରେଣ୍ଡସ୍, ମ୍ୟାଡ଼ାମ୍ ଇଞ୍ଜେକ୍ସନ୍ ବାହାର କଲେନ, ମାହି ଡରି ବସଲାନ। ଆରେ ଡର୍ ନାଇଁ, କିଛି ନାଇଁ ହୁଏ। କିଛି ନାଇଁ ହୁଏ, କିଛି ନାଇଁ ହୁଏ। ଇଞ୍ଜେକ୍ସନ୍ ନାଇଁ ନେଲା ତକ୍ ଡର୍ ଲାଗ୍ସି, ବାକି ନେଇ ସାରିଲା ପରେ ଆଉ କିଛି ଡର୍ ନାଇଁ ଲାଗେ। ହଁ, ହଲା ହୁଲି ନାଇଁ। ତୁଇ ନାଇଁ ଦେଖ, ତୁଇ ନାଇଁ ଦେଖ ଇଆଡ଼େ। ଏ ମାଲୋ, ମତେ ତ ଡର୍ ଲାଗି ଯାଉଛେ। ମୁଇଁ ଆଖି ମୁଜି ଦେଇଛେଁ। ସଇଲା, ଦେଖଲୁ, ଜାଣି ପାରଲୁ? ସଇଲା ଫ୍ରେଣ୍ଡସ୍, ତାର TD injection ସରିଗଲା। ମାହିର 10 ଇୟର୍ସର କମ୍ପ୍ଲିଟ୍। ଇଟା ଇଞ୍ଜେକ୍ସନ୍ଟା ବି ଥିଲା, ହେଇଗଲା। ଆଉ ଗୋଟେ ରହିଲା 16 ବର୍ଷରେ, ଆଉ ଥରେ ଆସ୍ମା 16 ବର୍ଷରେ। ଦେଖୁନ୍, ଆମେ ଇଞ୍ଜେକ୍ସନ୍ ଦେଇକିରି ମାହିକେ ଏବେ ଇନୁ ବାହାରି ପଡ଼ଲୁ। ତ ଆପଣମାନେ ଫ୍ରେଣ୍ଡସ୍ କମେଣ୍ଟ କରବେ ଯେ ଇଞ୍ଜେକ୍ସନ୍ ନେଲା ବେଲକେ କାହାକେ କେନ୍ତା ଡର୍ ଲାଗ୍ସି। ମତେ ତ ବହୁତ ଡର୍ ଲାଗ୍ସି, ଆଉ ମାହି ବି ବହୁତ ଡରଲା। ବାକି ତାର ଇଞ୍ଜେକ୍ସନ୍ ନେବାର ବହୁତ ଜରୁରୀ ଥିଲା 10 ଇୟର୍ସର। ତ ଇଞ୍ଜେକ୍ସନ୍ ନେଇ ସାରିଲା, ଦେଖୁନ୍ ଏବେ ହସି ହସି ବାହାରୁଛେ। ତ ଫ୍ରେଣ୍ଡସ୍ କମେଣ୍ଟ କରବେ। ତ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ ଫ୍ରେଣ୍ଡସ୍, ବାଏ ବାଏ। ଆମର ଇ ଛୋଟ ଭ୍ଲଗ୍ଟା କେନ୍ତା ଲାଗଲା? ଦେଖୁନ୍ ଫ୍ରେଣ୍ଡସ୍, ଏବେ କେତେ ପୁରା ଦେଖି ନାଚି ପକାଲାନ ଆଉ ଡରୁଥିଲା କି।